ତ ହେ ଗାଇଜ୍ ମାନେ, କେନ୍ତା ଅଛ ଗାଇଜ୍? ତମେ ପୁରା ଭଲ୍ ଥିବ ଗାଇଜ୍। ମୁଇଁ ଇଟା ଆମର୍ ବ୍ରିଜ୍ ନେ ବସିଛେଁ, ତ ରନିଂ କରି ଆସିଥିନି ସକାଲ ସକାଲ। ତ ଗାଇଜ୍, ବେଶୀ ଥଣ୍ଡା ଲାଗୁଛେ, ହାତ ଗୋଡ଼ ମାନେ ପୁରା ଜାମ୍ ହେଇଯାଉଛେ ଗାଇଜ୍। ତ ମୁଇଁ ବେଶୀ କରି ବୋଲେ ୟୁଟ୍ୟୁବ୍ ନେ ଲଙ୍ଗ୍ ଭିଡ଼ିଓ ମାନେ ଡାଲବାକେ ଚାହୁଁଛେ ଗାଇଜ୍। ତ ଆଜ୍ ଦିନ ମୁଇଁ ଇନଷ୍ଟାଗ୍ରାମ୍ କେ ନାଇଁ ଆସେ ନା, ସର୍ଟ ଭିଡ଼ିଓ ନାଇଁ ବନାଏ ନା ଗାଇଜ୍। ମୁଇଁ ବି ୟୁଟ୍ୟୁବର୍ ନେ କିଛି ରୋଜଗାର କରବାକେ ଚାହୁଁଛେ ଗାଇଜ୍। ତ ଇନଷ୍ଟାଗ୍ରାମ୍ ରେ ମତେ ଦେଖବାକେ ନାଇଁ ମିଲେ ନା, ସର୍ଟ ଭିଡ଼ିଓ ମାନେ ନାଇଁ ଛାଡ଼େ ଗାଇଜ୍, ପୁରା ଲଙ୍ଗ୍ ଭିଡ଼ିଓ ମାନେ ପୁରା ଆସବା। ତ ମୁଇଁ ବି ଟ୍ରାଭେଲ୍ କରବାକେ ଚାହୁଁଛେ ଗାଇଜ୍। ତ ଦେଖି ପାରୁଥିବ। ତ ଯେତେ ବି ମୋର୍ ଫ୍ରେଣ୍ଡ ମାନେ ଅଛ, ମୋର୍ ସାଙ୍ଗ ମାନେ ଅଛ, ୟୁଟ୍ୟୁବ୍ ରେ ଯାଇକରି ସବସ୍କ୍ରାଇବ୍ ଗୋଟେ କରିଦିଅ ଗାଇଜ୍, ଆର୍ ପୁରା ଫୁଲ୍ ସପୋର୍ଟ କର ଗାଇଜ୍। ତ ଛୋଟିଆ ଭାଇ ଟିକେ ଏନ୍ତା ବେଶୀ ଫୁଲ୍ ସପୋର୍ଟ କର ଗାଇଜ୍। ତ ଦେଖୁଥିବ ମୋର୍ ପଛଆଡ଼େ ଗାଇଜ୍, ଭିଉ ଆଜ୍ ପୁରା ମସ୍ତ ଆଛେ। ସକାଲ ସକାଲ ବେଶ କୁହୁଡ଼ି ଢାବିଛେ ଗାଇଜ୍। ତ ଏବେ କରି ଦେଖୁଥିବ ସୂର୍ଯ୍ୟ ଉଦୟ ହେଲେନା, ତ ଟିକେ ଗଲେ ଗାଧି ଗୁଧା କରି ଯିମା ଗାଇଜ୍। ତ ଏବେ ଘରକେ ଗଲେ କାମ କରିବାକୁ ପଡ଼ବା ଗାଇଜ୍, ତ ମୋକେ ଭଲସେ ଟାଇମ୍ ବି ନାଇଁ ମିଲେ। ତ ମୋକେ 5 ବଜେ ଆଇସି ଗାଇଜ୍। ତ କାଣା କର୍ମା, ହେଥିର୍ ଲାଗି ସକାଲ ସକାଲ ଗୁଟେ ଛୋଟିଆ ଭ୍ଲଗ୍ ଗୁଟେ ବନେଇ ଦେଇସି ଗାଇଜ୍। ତ ବରସ୍ ବୁରିସ୍ କରି ସାରିନି ନା ଗାଇଜ୍। ତ ପଛଆଡ଼େ ଦେଖୁଥିବ କେନ୍ତା ବ୍ଲୁ ହେଇଥିବ ମା, ମସ୍ତ ପୁରା ସିନ୍ ଆସୁଛି ଗାଇଜ୍। ତ ଆମର କେଡ଼େ ବଡ଼ ପଲୁଆ ଦେଖୁଥିବ ଗାଇଜ୍। ତ ଇଟା ଯେନ୍ଟା ଦେଖୁଥିବ ଗାଇଜ୍, ଇ ତଲେ ଇଟା ସବୁ ମାନେ ପୁଡ଼ାସନ୍ ଗାଇଜ୍। ତ ଅନ୍ଧାର ରାତି ଆସବା ଟିକେ ଡର ଲାଗ୍ସି ଗାଇଜ୍। ତ ହେଥିର୍ ଲାଗି ଆମେ ବେଲେ ଉଦିଲେ ପଲେଇ ଆସୁଛୁଁ। ତ ଗାଇଜ୍, ଅଧା ଲୋକମାନେ, ମୋର୍ ସାଙ୍ଗମାନେ ସବୁ ଗଲେ ନା, ମୁଇଁ ଏକଲା ଅଛେଁ ଇନ। ତ ଗାଇଜ୍, କାଣା ଦିଶୁଥିବ, କାଣା ସିନ୍ ପୁରା ମସ୍ତ ଆସୁଛେ। ପୁରା ଫୁଲ୍ ସପୋର୍ଟ କରିଦିଅ ଗାଇଜ୍। ପୁରା ସୋ ବ୍ୟୁଟିଫୁଲ୍, क्या नज़ारा है ଗାଇଜ୍। ପଛଆଡ଼େ ଦେଖ, କାଣା ଦିଶୁଛେ, ପୁରା ସିନ୍ ପୁରା ମସ୍ତ ଆସୁଛେ। ତ ଇଟା ଭାବୁଥିବ କେନେ କେ ଆସିଛେ ବୋଲିକରି ଗାଇଜ୍। ତ ମୁଇଁ ଇଟା ଆମର୍ ନଦୀ ଆଡ଼େ ବୁଲି ଆସିଛେଁ। ତ ମୁଇଁ ଇଟା ବ୍ରିଜ୍ ଉପରେ ଆସିଛେଁ। ତଲ୍ ଆଡ଼େ ଦେଖୁଥିବ, ଏତେ ସୁନ୍ଦର ଦିଶୁଛେ, ପୁରା ପାଣି ପୁରା ସୁନ୍ଦର ଦିଶୁଛେ, ପୁରା ଏତେ ଝରନା ପୁରା ଝରି ଝରି ଯାଉଛେ ଗାଇଜ୍। ପୁରା ବାଦଲିଆ ପାଗେ ପୁରା ସିନ୍ ପୁରା ମସ୍ତ ଆସୁଛେ। ତ ଗାଇଜ୍, କାଣା ଦିଶୁଛେ ଗାଇଜ୍, ପୁରା ଫୁଲ୍ ସପୋର୍ଟ ଗୋଟେ କରିଦିଅ ଗାଇଜ୍। ସପୋର୍ଟ କରବାନେ କାଣା ହଉଛେ ଗାଇଜ୍ ତୁମକେ? ଲାଇକ୍, କମେଣ୍ଟ, ସେୟାର ଗୋଟେ, ସବସ୍କ୍ରାଇବ୍ ଗୋଟେ କରିଦେବ। ଇନଷ୍ଟାଗ୍ରାମ୍ ଦେଖୁଛ, ଫଲୋ ଗୋଟେ କରିଦେବ ଗାଇଜ୍। ଫାର୍ଷ୍ଟ ଟାଇମ୍ ଭ୍ଲଗ୍ ବନଉଛେ ଭାଇ, ଟିକେ ସପୋର୍ଟ ନାଇଁ କଲେ ହେବା କେ? ସପୋର୍ଟ ଟିକେ କରିଦିଅ। ଏତ୍କି ମୋର ଭ୍ଲଗ୍ ଥିଲା ଭାଇ। Bye guys.